ତ ଜୟ ମା ସମଲେଇ, ଜୁହାର, ମୁଇଁ ଲିଙ୍ଗରାଜ ମେହେର, ଆଉ ମୋର୍ ନୂଆ ବ୍ଲଗ୍‌କେ ସ୍ୱାଗତ କରୁଛେଁ। ଆଉ ମୁଇଁ ଏଖେନ୍ ଆଇଛେଁ ଆମର୍ ଇ ଗାଁର୍ ମୁଡ଼ା ଆଡ଼େ। ଏଖେନ୍‌କା ଝୁରି ମାରୁଥିସନ୍ ପିଲାମାନେ। ତ ଚାଲ ଦେଖାମା। ଯଦି ଆମର୍ ଚ୍ୟାନେଲ୍‌କେ ନୂଆ କରି ଆସିଛ, ଲାଇକ୍ କର, ସବସ୍କ୍ରାଇବ୍ କର, ଆଉ କେନ୍ତା ଲାଗଲା ଭିଡ଼ିଓ ଯେ କମେଣ୍ଟ କରବ। ମୋର୍ ପଛଆଡ଼େ ଦେଖି ପାରୁଥିବ, ଇଟା ଆମର୍ ଗାଁର୍ ମୁଡ଼ା ଏ। ତ ଚାଲ ଭିଡ଼ିଓଟା ଷ୍ଟାର୍ଟ କର୍ମା। ତ ସବୁଦିନ ଲେଖେ ଆଜ୍ ବି ବାଦଲିଆ ପାଗ୍ କରିଛେ, ଲେକିନ୍ ଆଜ୍ ଖରା ଦେବାର୍ ଚାନ୍ସ ଅଛେ। ତ ଖରା ଦେବା ଲେଖେ ଲାଗୁଛେ। ଇନେ ବସିକରି ମୋର୍ ବବା ଘରେ ଜାଲ୍ ଗନ୍ଥୁଛନ୍, ଫିକା ଜାଲ୍। ତ ଚାଲ ଦେଖମା ତାକର୍ ଆଡ଼େ ଟିକେ। ଦେଖ, ଜାଲ୍ ଗନ୍ଥୁଛନ୍ ତାମାନେ। ଇଟା ଅଲରେଡ଼ି ଗନ୍ଥି ସାରିଦେଲେନ ସବୁ, ଖାଲି ତଲ୍ ଆଡ଼େ ଗୁଲି ଧରାବେ, ସେନୁ ତାର୍ ଘାଇ ବନାଲେ ହେଲା। ଦେଖ, ପାସୁ ଟିକେ ଦେଖେଇ ଦଉଛେଁ, ମୋର୍ ବବା ଘରେ ବନଉଛନ୍ ଜାଲ୍। କାହାକେ କାହାକେ ଦରକାର୍ ବେଲେ କହେବ, ଜାଲ୍ ବି ଆମର୍ ଘରେ ବନାସନ୍। ତ ଦେଖ କେନ୍ତା ବନଉଛନ୍ ଯେ। ବନେଇ ସାରିଦେଲେନ ଅଲରେଡ଼ି, ଆଉ ଟିକେ ବାକିର୍ ବନାବାର୍ ଅଛେ। ଇଟା ସବୁ ବନାଲେ ହେଲା। ଗୁଟେ ଜାଲ୍ ବନାବାର୍ ଲାଗି ବହୁତ ମେହନତ୍ ଲାଗ୍ସି, ମିନିମମ୍ 8 ଦିନ୍‌ରୁ 10 ଦିନ୍ ଲାଗ୍ସି ଗୁଟେ ଜାଲ୍ ବନାବାର୍ ଲାଗି। ତ ପାଖୁ ଟିକେ ଦେଖେଇ ଦଉଛେଁ ମୁଇଁ ତାର୍ ଗୁଲି ମାନେ କେନ୍ତା, ଇତାର୍ ଗୁଲି ମାନେ ଲୁହାର୍ ଥିସି। ତ ଚଲ ଯଉଁ ଆମେ ମୁଡ଼ା ଆଡ଼େ ବୁଲି ଆମା ଯଉଁ, ଚଲ ଆମର୍। ତ ଇଟା ବାଟେ ମୁଇଁ ଅଛେଁ ମୁଡ଼ାର, ସବୁଆଡ଼େ ପାଏନ୍ ବର୍ଷା ଲାଗି ଶାଗୁଆ ଶାଗୁଆ ଦିଶୁଛେ। ଆଉ ଆମର୍ ଇଆଡ଼େ ଚାଷୀ ଗାଁ ଯେହେତୁ, ଇନେ ସବୁଆଡ଼େ ବୋରୱେଲ୍ କୁଡ଼ି କୁଡ଼ା କରି ମାନେ ଲାଇନ୍ ତାର୍ ଯାଇ ଯା କରି ମାନେ ବେଶୀ ଚାଷ୍ କରସନ୍ ଆମର୍ ଗାଁ ଥି। ଆମର୍ ଗାଁଟା ବେଶୀ ଚାଷୀ ଗାଁ ଏ। ତ ଦେଖ ଆଗାଡ଼େ କାଣା ହଉଛେ ଯେ, ଆଉ ଦେଖ ଏଇଠି କର୍ଲା ଜଗେଇଛନ୍ ଲେଫ୍ଟ ସାଇଡ୍ ଆଡ଼େ। ତ ଯଉଁ ଦେଖମା, ଆମର୍ ମୁଡ଼ା ପଲେଇ ଆଇଲା। ଦେଖ ଆଦି ଆମର୍ ମୁଡ଼ାର ଓଭରଭ୍ୟୁ ମାନେ କେତେ ବଢ଼ିଆ ଦିଶୁଛେ। ସେ ଭିତର ଆଡ଼େ ଯା। କୁଦରା ଗୋଟେ ଝୁରି ମାରୁଛେ, ଯଉଁ ଦେଖମା। ଭିତର ଆଡ଼େ ଯା। ଚଲ ଯଉଁ ଦେଖମା। ଆଦି ଦେଖ ଜାଲ୍ ଖେଲୁଛେ। ଲାଗିଛନ୍ କି ନାଇଁ ଗୁଟେ ଗୁଟେ କହ। ଚପକା ଜାଲ୍ ଖେଲେଇ ଦଉନ୍ କି ଝୁରି ଲାଗିଛନ୍, ଲେକିନ୍ ପୁତରା କହୁଛେ ଗୁଟେ ବି ନି ଲାଗି। ତ ଜାଲ୍ ଖେଲେଇ ଦେଲା ବାଦ୍ କିଛି ଟାଇମ୍ ବାଦ୍ ଦେଖମା ଆମେ କାଣା ହଉଛେ, ଚାଲ ଦେଖମା। A few moments later. ଦେଖି ଦେଖ ଜାଲ୍‌କେ ଟିକେ, ଖାଲି ଝୁରି। ମିନିମମ୍ ଅଧା ଘଣ୍ଟା ବାଦ୍ ଦେଖ କେନ୍ତା ଝୁରି ଲାଗୁଛନ୍ ଯେ, ସବୁ ଡେଣ୍ଡୁଆ ଆଉ ମହରେଲ୍ ଝୁରି ରାଉନ୍। ନି କହ, ସବୁ ପୁରା ତାଜା ତାଜା ଝୁରି ଦେଖ, ଜାଲ୍ ନୁ ବହରଉଛନ୍। କାହାକେ ଲାଗ୍‌ବା ବେଲେ କହେବ, ଆମର୍ ମୁଡ଼ା ଥି ବହୁତ୍ ଝୁରି ଅଛନ୍। ଏନ୍ତା ଛୋଟ୍ ଛୋଟ୍‌ଟା କହ ତ ବଡ଼୍ ଝୁରି ନିନ। ଦେଖ ଝୁରି, ଡେଣ୍ଡୁଆ ଝୁରି, କାହାକେ କାହାକେ ଦରକାର୍ କେଁ କମେଣ୍ଟ କରବ ସାଙ୍ଗମାନେ, ଠିକ୍ ଅଛେ? ଆଉ କହେବ ନା କେନ୍ତା କେନ୍ତା ଯେ। ଚାଲ ଭିଡ଼ିଓକେ ଲାଷ୍ଟ ଯାକେ ଦେଖ ଆଉ ଏନ୍ଜୟ କର ନା, ଠିକ୍ ଅଛେ। ତ ତରଣୀ ଦା କହୁଛେ ଯେ ଆଉ କାହାକେ ଜାଲ୍ ନି ଦିଏଁ କହୁଛେ, କାହାକେ ଗୁଟେ ଦେଇଥିଲା ଯେ ବୋଲେ ତାର୍ ଜାଲ୍‌ଟା ଟିକେ ଚିରି ହେଇ ଦେଇଛନ୍। ବୋଲେ ଏନ୍ତା ଜାଲ୍ ଏଖେନ୍ ଆମର୍ ଇ ଏରିଆ ଥି ନି ମିଲେ ଗା, ମିଲଲେ ବି ଦାମ୍ ପଡ଼୍‌ସି, ହେଥିର୍ଲାଗି ଟିକେ ରାଗି ଯାଉଛେ ସେ। କାହାକେ କାହାକେ ଦେଇଥିଲା ଯେ ତାମାନେ କାନ ଜାନବା। କାଏଁ କର୍ମା କହ, ଯେନ୍ଟା ହେଇଯାଇଛେ ହେଇଯାଇଛେ। ଫିର୍ ବି ଦେଖ ଝୁରି କେନ୍ ବତରେ ଲାଗିଛନ୍ ଯେ, ସବୁ ଡେଣ୍ଡୁଆ ଝୁରି କରା। ଦେଖ ପାଏନ୍ ବି ଅଏନ୍ ଅଛେ, ଆମର୍ ମୁଡ଼ା ଥି ଟାଲ୍ ବାହାରୁଛେ ସବୁବେଲେ। ହଁ। କେତେ ଲମା ଅଛେ ଯେ ହେତ୍କି ବେଲୁ ମାନେ ଜାଲ୍ ନୁହେଁ ସରେ, ଅଏନ୍ ଲମା ଅଛେ ଫିର୍ ବି। ଦେଖ ତ ଭିଡ଼ିଓକେ। ଦେଖ ପ୍ରାୟ ସବୁ ଜାଲ୍‌ର ସବୁଆଡ଼େ ମାନେ ଝୁରି ଲାଗି ଯାଇଛନ୍। କାଣା ଗୁଟେ କହୁଛେ ପୁତରୁ ଯେ କିଏ ଜାନି। ଟିକେ ଦୂରେ ଅଛେଁ ତ ବେଲେ ମୁଇଁ ଟିକେ ଆୱାଜ୍‌ଟା କଟି ଯାଉଛେ। ଝୁରି ମାରି ଆସ କହୁଛେ କେନ୍ତା ଯେ। ତ ଦେଖ କେନ୍ ବତରେ ଝୁରି ଲାଗିଛନ୍ ଯେ, ଡେଣ୍ଡୁଆ ଝୁରି ଗରା ସବୁ। ତ ଭିଡ଼ିଓକେ ଦେଖ ଲାଷ୍ଟ ତକ୍ ଆଉ ଏନ୍ଜୟ କର। ଆମର୍ ଚ୍ୟାନେଲ୍‌କେ ନୂଆ ଆସିଛେ ବେଲେ ଲାଇକ୍, କମେଣ୍ଟ ଆଉ ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ। କାଏଁଯେ ଆପଣଙ୍କର ଗୁଟେ ଗୁଟେ ସବସ୍କ୍ରାଇବ୍ ଆମର୍ ଲାଗି ଗୁଟେ ଗୁଟେ ମୋଟିଭେସନ୍ ଲେଖେ ଉଷୋ ବାଗିର୍ କାମ୍ କରସି, ବୁଝଲେ ତ? ତ ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ। ଫାଇନାଲି ସବୁ ଜାଲ୍ ବହରେଇ ସାରିଦେଲା ବାଦ୍ ଦେଖ ଲାଷ୍ଟକେ ବହରେଇ ସାରିଲା ବାଦ୍ କେନ୍ତା ଝୁରି ଅଛନ୍ ଯେ। ଆନ୍, ଆନ୍, ଆନ୍। ନି କହ, ପୁରା ଜାଲ୍ ସର୍ ସର୍ ହେଇଯାଇଛନ୍। ଇଟା ଏଖେନ୍ ଛଡ଼ାବାର୍ ଲାଗି ବହୁତ ଟାଇମ୍ ଲାଗ୍‌ବା। ଯେତେ ଟାଇମ୍ ବି ଲାଗୁ, ଆମର୍ ଚ୍ୟାନେଲ୍‌କେ ଦେଖୁଥାଉନ୍, ଏନ୍ତା ପ୍ୟାର୍ କରୁଥାଉନ୍। ତ ଆଜିର୍ ଲାଗି ଏତ୍କି। ଯଉଁ ଘର୍ ଯଉଁ। ଆମର୍ ଚ୍ୟାନେଲ୍‌କେ ଲାଇକ୍, କମେଣ୍ଟ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଜୟ ମା ସମଲେଇ।